ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଉ ଆଜି ଇଟା ମୁଇଁ ଗାଧି ଗୁଧା କରି ସବୁ ଆସ୍ଲି ନ, ବ୍ଲଗ୍‌ର ଷ୍ଟାର୍ଟ କରୁଛେଁ। ମୁଇଁ କାଲିର ବ୍ଲଗ୍‌ର ଏଣ୍ଡ ନା କରିଥିଲି ବେଲେ ଆଜ୍ ସକାଲୁ ନ ଏଣ୍ଡ କରୁଛେଁ। ଫେର୍ ଗୁଟେ ବ୍ଲଗ୍ କଣ୍ଟିନ୍ୟୁ କରମି କହେଲି, ଆଉ ଷ୍ଟାର୍ଟ କରୁଛେଁ ଇଟା। ଆଉ ଆଜ୍ ଏ ସଣ୍ଡେ। ଆଉ ଦେଖ କେନ୍ତା ପାନି ବର୍ଷିଛେ, ସବୁଆଡ଼େ କଚା କଚା ହେଇଛେ। ରାତି ଟିକେ ବି ବର୍ଷିଥିଲା, ଆଉ ସକାଲୁ ଫେର୍ ଏଛେନ୍ ବର୍ଷିଛେ। ଇଟା ମୁଇଁ ଗାଧୁଥିଲି, ପୁରା ଜୋର୍ ଜୋର୍ ପାଏନ୍ ବର୍ଷିଲା ଟିକେ ବାଗି, ଆଉ ଛାଡ଼ିଦେଲାନ, ଖରା ଦେଖାଲାନ। ଯେନ୍ ଦିନେ ପାଏନ୍ ବର୍ଷିବା କହୁଛେ କିନି, ମୌସମ ବିଭାଗ ତ ବତଉଛନ୍, ସେଦିନେ ପାଏନ୍ ବର୍ଷୁଛେ ହିଁ ବର୍ଷୁଛେ। ଆଉ ସବୁଆଡ଼େ କେନ୍ତା ପାଏନ୍ ଜମା ହେଇଯାଉଛେ ଦେଖ, ଆମର୍ ଛତେ ପୁରା ପାନି ଜମା ହେଇଯାଉଛେ କେତେଟେ। ଆଉ ଏନେ ତ ଲିକ୍ ବି କରି ବସଲାନ ଇ ଛତ୍, ନୂଆ ଛତ୍। ଆଉ ସିମେଣ୍ଟ ଟିକେ ବେଲ୍ ଦେଇଛେ ମୁଇଁ, ଲିକ୍ କରୁଥିଲା ଯେଟା ପୁରା ଯେନ୍ ଲାଇନ୍ ବାଗି ଦିଶୁଛେ ଯେ, ହେ ଲାଇନ୍‌ଟା ଦେଇ ଦେଇଛେ, ହେଟା ସିମେଣ୍ଟ ଟିକେ ଲିକ୍ କରୁଥିଲା ଯେ। କିଆନି କେନ୍ତା ଚଟକି ଯାଇଛେ, ଲିକ୍ କରୁଛେ। ତ ଚାଲୁନ୍ କପଡ଼ା ଲତା ଟିକେ ଶୁଖଉଁ। ଆଉ ଚାହା ନାସ୍ତା କରି ସାରିଲି ମୁଇଁ। ପାଏନ୍ ବର୍ଷା ହଉଥିଲା ବେଲେ ନାଇଁ ଶୁଖେଇଥି। ବର୍ଷା ଛାଡ଼ଲା କି ଏଟା ଛତେ ଦେଇଦେମି ବୋଲିକିରି କପଡ଼ା ମାନକୁ ଆନିଛେଁ। ସବୁ ଆଲୁ ପାପଡ଼ ଶୁଖେଇଥିଲି, ଖଟ୍‌ଟା ବି ଭିଜି ଯାଇଛେ। ଶୁଖିଯିବା ନ ଉପରେ ଘାକେ। ଏନ୍ତା କଲର୍ କଚର୍ ଥି କିନି ଭଏସ୍ ଓଭର୍ ବି କରି ନାଇଁ ହେବା। ଛୁଆମାନେ ଥିଲେ ସବୁବେଲେ କିଏ ଟିଭି ଚଲଉଛେ, କିଏ ମୋବାଇଲ୍ ଚଲଉଛେ, କିଏ କଥା ହଉଛେ, କିଏ ଗୁଗଉଛେ, କିଏ ମାର୍ ହଉଛେ, ଲାଗିଥିସି ତକ। ବୋଲେ ଏନ୍ତା କଲର୍ କଚର୍ ଥି ଭଲସେ ଚାଲ, ତଲକେ ଯିମା ଏଥର। ଆଉ ମାହେର୍ ଚାଲିଛେ ଏଟା ଗାନା ବାଜନା। ଆଉ ଏଥର କିନି ନାସ୍ତା ଥିର୍ ବାଦ୍ ମୁଇଁ ଫିର୍ ଏନ୍ତା ବିଟ୍, ଗାଜର୍, କାଁ କାଁଟା ମାନେ ଖାଉଛେଁ କହ, ସଲାଦ୍ ବନେଇକିରି। ଭାତ୍ ତ ଖାଉଛେଁ, ମୁଇଁ ଖାଉଛେଁ, ମନ୍ କଲେ କେବେ କେବେ। ଆଉ ନାସ୍ତା ଥିର୍ ବାଦ୍ କିନି ଟିକେ ଯାଏସି ମୁଇଁ। ସାଙ୍ଗେ ସାଙ୍ଗେ ତ ଖାଇବାକେ ମନ୍ ନାଇଁ ଲାଗେ, କେବେ କେବେ ଖାଏସି ବି। ବାକି ଟିକେ ଗଲେ ଖାଏସି। ବିଟ୍‌କେ ସଲାଦ୍ ବନେଇକିରି ଖାଏସି, ଡାଲିମ୍ ଖାଏସି, ଯେନ୍ ଦିନ ଯେନ୍ତା ମନ୍ ଲାଗଲା। ଆନିକି ରଖା ହେଇଥିସି, ତାର୍ ବାପା ଏଥର ଡେଲି ଏନ୍ତା ମାନେ ଆନି ଦଉଛନ୍। ତାର୍ ମାନେ ବ୍ଲଡ଼୍ ଟିକେ ବେଶୀ ହେବା କହିକିରି। ହେଲେ ବିଟ୍‌କେ ମୁଇଁ କାଟିକିରି, ବିଟ୍‌ଟା ଟିକେ ବେଶୀ ଦିନ ରଖିଦେଲେ କିନି ପୁରା ଲୁଦୁଲୁଦେଇ ଯାଏସି। ଏଟା 3-4 ଦିନ ହେଇଗଲାନ ରଖା ହେଇଛେ। ଡାଲିମ୍ ଖାଉଥିଲି ମୁଇଁ, ଡାଲିମ୍ ଆନିଥିଲେ ବେଲେ। ଡାଲିମ୍ ବିଟ୍ ସବୁ ଏକାସାରି ଆନିଥିଲେ ବେଲେ ଏକାସାରି ସବୁ ମନ୍ ନାଇଁ ଲାଗେ ବେଲେ କେନ୍ ଦିନେ କେନ୍ଟା ଗୁଟେ ଗୁଟେ ଖାଏସି ମୁଇଁ। ତ ଡାଲିମ୍ ଖାଉଥିଲି ବେଲେ ବିଟ୍‌ଟା ରଖା ହେଇଥିଲା, ଏଟା ପୁରା ଲୁଦୁଲୁଦେଇ ଯାଇଛେ, ମୁଇଁ ସଲାଦ୍ ବନେଇକିରି ଖାଏମି। ତ ଏଟା କାଟି ଦଉଛେଁ, ଆଉ ଏଥିରେ କିନି କଲା ନୁନ୍ ଲେମ୍ବୁ ଦେଇକିରି ଖାଏମି, ବଢ଼ିଆ ଲାଗ୍ସି। ଖାଲି ଖାଏବ ବେଲେ ତ କେନ୍ କେନ୍ଟା ମିଠା ଲାଗ୍ସି, କେନ୍ କେନ୍ଟା ଟିକେ ମିଠା ନାଇଁ ଲାଗେ। ଏନ୍ତା କଲା ନୁନ୍ ଲେମ୍ବୁ ଟିକେ ଦେଇକିରି ଖାଏବ ବେଲେ ବଢ଼ିଆ ଲାଗ୍ସି। ଖାଇକିରି ଦେଖ୍ବେ ତୁମେମାନେ ବି, ଯାହାର ଦିହେଁ ବ୍ଲଡ଼୍ ନାଇନ କିନି ଏନ୍ତା ମାନେ ଖାଏବେ। ଉଷ ଖାଏବାର ଅପେକ୍ଷା କିନି ଏନ୍ତା ଜିନିଷ୍ ମାନେ ଖାଏଲେ ଭଲ୍ ଏ, ପେଟ୍ ବି ଭରବା, ଦେହର୍ ଲାଗି ବି ଭଲ୍ ଏ କହ। ଆଉ କେତେ ଉଷ ଘିନି ଘିନି ଖାଏବ ବେଲେ ଏନ୍ତା ଜିନିଷ୍ ମାନେ ମୁଇଁ ବି ଖାଉଛେଁ ଆଉ ଟ୍ୟାବଲେଟ୍ ବି ଖାଉଛେଁ, ବ୍ଲଡ଼୍ ବଢ଼ବା। 7 ଗ୍ରାମ୍ ଥିଲା, 9 ଗ୍ରାମ୍ ହେଲାନ। ଆଉ ଏଇଟା ବନିଗଲା ଆମର୍ ବିଟ୍‌ର ସଲାଦ୍। ଏଟା ଖାଇକିରି ପାପଡ଼ ଗୁଡ଼ା ଛାନଲି। ମୁଇଁ ଯେନ୍ ବନେଇଥିଲି ଆଲୁ ପାପଡ଼ ଆଉ ଚାଉଲର ପାପଡ଼ ବି ବନା ହେଇଛେ, ସେ ଛାନିକି ଦେଖାଲି। ମୁଇଁ ଚାଉଲର ପାପଡ଼ ଥିର୍ ଭିଡ଼ିଓ ନାଇଁ କରିଥେଁ। ଇଟା ଆଲୁର ପାପଡ଼ ଛାନିକିରି ଦେଖାବ ଦିଦି ବୋଲିକିରି ଗୁଟେ କମେଣ୍ଟ ଆସିଥିଲା, ଏଟା ଛାନିକିରି ଦେଖେଇ ଦଉଛେଁ। ଆଲୁ ଚିପ୍ସ ବାଗିର୍ ଟିକେ ବି ସାଙ୍ଗେ ସାଙ୍ଗେ ଛାନିକିରି ବହରାବେ, ନାହେଲେ ଲାଲ୍ ହେଇଯାଏସି। ଆଉ ଇଟା ହଉଛେ ଚାଉଲର ପାପଡ଼, ଏଟାକେ ଆମେ କହେସୁଁ ଖଜଲା, ବହୁତ ବଢ଼ିଆ ହେସି। ଆଉ ଆଲୁର ପାପଡ଼ ବି କିନି ପୁରା ହଲକା ବନିଛେ, ବଢ଼ିଆ ଲାଗୁଛେ। ତ ଏନ୍ତା ବନାବେ ତୁମେମାନେ ବି। ଆଉ ଏଇଟା ଖଜଲା କିନି ବହୁତ ବଡ଼ ବଡ଼ ସାଇଜ୍‌ରେ ହେଇଛେ ବେଲେ ଖଣ କରିକି ଛାନବାକେ ଲାଗୁଛେ। ପ୍ରାୟ ତାର୍ ବାପା ପୁଡ଼େଇକି ନ ଖାଏସନ୍, ତେଲ୍ ତେଲ୍ ଥିଟା ବେଶୀ ପସନ୍ଦ ନାଇଁ କରନ୍। ବୋଲେ ଛୁଆମାନେ ଛାନଲାଟା ମନ୍ କରସନ୍ ବୋଲେ ମୁଇଁ ଏଇଟା ଖଣ ଖଣ କରିକି ଛାନି ଦଉଥିଲି। ଆଉ କିଛି କାରଣ ଥିଲେ କିନି ମୁଇଁ ଆଜ୍ ଭିଡ଼ିଓ କରି ନାଇଁ ପାରିନ ସଣ୍ଡେ ଦିନେ, ସିଧା ମଣ୍ଡେର ସକାଲେ ମୁଇଁ ଫେର୍ ଭିଡ଼ିଓ ସୁଟ୍ କରିଛେ, କଣ୍ଟିନ୍ୟୁଅସ୍ କରିଛେ ଭିଡ଼ିଓକେ। ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜ୍ କରୁଛେଁ ମୁଇଁ ଚାଉଲର ପାପଡ଼। କହିଥିଲି ମୁଇଁ କାଲ୍ ଭିଡ଼ିଓଥି ଚାଉଲର ପାପଡ଼ ଟିକେ ଦେଖାମି କହିକିରି ରେସିପି। ତ ଚାଲ ବନଉଁ। ଚାହା ନାସ୍ତା ସରି ସାରିଛେ ନ, ଭାତ ବି ମୋର୍ ହେଇ ସାରିଛେ, ବାକି ପନିପରିବା କିଛି ନାଇଁ ନ କହିକିରି ମୁଇଁ ଦାଏଲ୍ ତୁନ୍ ତରକାରୀ ନି ରାନ୍ଧି, ଖାଲି ଭାତଟା ଉତରେଇ ଦେଇଛେ। ପହଲା ପାପଡ଼ ବନାମି, ତୁମର ସାଙ୍ଗେ ସେୟାର କରମି, ଫେର୍ ତୁନ୍ ଶାଗ୍ ରାନ୍ଧମି। ମାଇକେ ଛାଡ଼ିକିରି ଆସଲି, ଗଧାବୁଡ଼ା କଲି, ନାସ୍ତା ପାନି କଲି, ଏନ୍ତା କରିକିରି 11 ବାଜିଗଲାନ। ଖାଲି ଭାତ ହେଇଛେ। ଦିନେ ଦିନେ ଲେଟ୍ ବି ହେଇଯାଏସି, ଆଉ 1:30, 2 ନା ବାଜଲେ ତ କେହି ନାଇଁ ଖାଏବାର୍। ତ ଆରାମସେ ରାନ୍ଧମି। ଆଉ ଏଛେନ୍ ବରି ପାପଡ଼ ଦିନେ ବେଲେ ଇ ଜିନିଷ୍ ମାନେ କରବାର୍ ବି ଜରୁରୀ ଏ କହ। ତ ଚାଲ, ଚାଉଲର ପାପଡ଼ ବନାମି ମୁଇଁ। ତ କେନ୍ତା ବନାଲି ଯେ ତୁମେ ମାନେ ବି ଦେଖବ, ତୁମେ ମାନେ ବି ବନାବ। ଆଉ ଏନ୍ତା ଭିଡ଼ିଓ ମାନେ ବହୁତ ଇଣ୍ଟରେଷ୍ଟ ନେସନ୍ ଲୋକ୍ ମାନେ ଜାନବାର୍, ଯେନ୍ ମାନଙ୍କୁ ଶିଖବାର୍ ଚାହା ଥିସି କହ, ଯେନ୍ତା କି ଆମେ ବି କରତୁ ଇ ଜିନିଷଟା ଜାନତୁ ଶିଖତୁ ବୋଲିକିରି, ହେନ୍ତା ମାନେ ବହୁତ ଇଣ୍ଟରେଷ୍ଟ ନେସନ୍ ଭିଡ଼ିଓଥି। ତ ଚାଲ ଦେଖ, ତୁମେ ବି ବନାବ। ଯଦି ନାଇଁ ଜାନବାର୍ ବୋଲେ ପ୍ରାୟ ଲୋକ୍ ତ ବନାସନ୍, ଜାନୁଥିବେ ସାୟଦ୍ ସଭେ। ଆଉ ଯେନ୍ ମାନେ ନାଇଁ ଜାନବାର୍ ଦେଖିକିରି ବନାବେ। ଚାଉଲ ବାଟିକିରି ବନାମି, ଚାଉଲ ବତୁରେଇଛେ ରାତୁଲେ। ଚାଉଲ ଆରାମସେ ରାତ୍ ଭର୍ ବତୁରି ଯାଇଛେ ଏଇଟା। ଆଉ ଗ୍ରାଇଣ୍ଡର କପଚି ଦେଇ ଦେଇଛେ ମୁଇଁ, ବେଶୀ ପାଏନ୍ ନାଇଁ ଦେବେ, କମ୍ ପାଏନ୍ ଦେଲେ ଟିକେ ପୁରା ଚିକନ୍ ହେବା। ଆଉ ଯେତ୍କି ଚିକନ୍ ହେବା ହେତ୍କି ଭଲ୍ ବନବା ପାପଡ଼ଟା। ତ ଚାଲ ବାଟି ଦେସି। ବାଟି ହେଇଗଲା ଚାଉଲଟା ଆମର୍, ପୁରା ସ୍ମୁଥ୍ ପେଷ୍ଟ ହେଇଦେବେ ସେ ଟିକେ। ଆଉ ଏଥର ଗଞ୍ଜଟାକେ ପାଏନ୍ ବସେଇକିରି ସେ ଟିକେ ଘାଣ୍ଟମା, ଗାଢ଼ା ହେବାର୍ ଯାକର୍। ଆଉ ଟିକେ ମୋଟା ବାଲା ବର୍ତନ ନେବେ, ଯେନ୍ଟା ବି ନଉଛନ୍, ତଲେ ଟିକେ ଲାଗବାର୍ ଚାନ୍ସ ଥିସି ଇଟା ଘାଣ୍ଟଲା ବେଲକେ, ଘାଣ୍ଟୁଥିଲେ ବି ଟିକେ ଲଟକିସି। ଚୁଇଲ୍ ଥି ଭଲ୍ ହେସି, କାଁ କରବ, ଗ୍ୟାସ୍ ଥି ନ କରିଦଉଛେ, ଏତ୍କି ଲାଗି ଫେର୍ କେତେ ଚୁଲି ଜାଲମି ଭାବଲି। ଆଉ ଏଇଟା ଗିଲାସେ ଚାଉଲ୍ ଇଥି ବତୁରେଇଥିଲି ମୁଇଁ, ତ ଏଥିରେ ମୁଇଁ 8 ଗିଲାସ ଯାକର୍ ପାଏନ୍ ଦେମି। ଆଉ ତାରପରେ ଟିକେ ଘାଣ୍ଟମି ଗାଢ଼ା ହେବାର୍ ଯାକର୍। ପାଏନ୍ଟା ଟିକେ ହଲକା ଗରମ ହେଇଗଲା ବାଦ ଏଥି ଦେଇଦେମା। ବେଶୀ ଗରମ ହେଲେ କିନି ମୁଡ଼ା ମୁଡ଼ା ହେବାର୍ ଚାନ୍ସ ଥିସି, ଲମ୍ପସ୍ ରହିଯାଏସି। ତ ସେଥିର୍ କିନି ଗିଲାସେ ପାଏନ୍ ମୁଇଁ ବଞ୍ଚେଇକି ରଖିଥିଲି। ଗିଲାସେ 2 ଗିଲାସ ପାଏନ୍ ବଞ୍ଚେଇଥିବ, ଯେନ୍ଥିର୍ ଲାଗି ବି ଧୁଇକିରି ବି ଦେଇହେସି, ପିଠଉଥି ବି ଦେଇହେସି। ପିଠଉଥି ଫେର୍ ପାଏନ୍ ଦେଇଛେ ମୁଇଁ 1.5 ଗିଲାସ ଆଡ଼କେ। ଆଉ ଗିଲାସେ ପାଏନ୍ ଆଉ ସେଥି ମିଶେଇକି ଦେମି କପ୍କେ ଧୁଇକିରି। ତ ସବୁ ହେଇକିରି 8 ଗ୍ଲାସ୍ ପାଏନ୍ ଦେଇକିରି ଫେର୍ ଆଉ ଗ୍ଲାସେ, 9 ଗ୍ଲାସ୍ ଆଖାପାଖି ପାଏନ୍ ହେଇଗଲା। ଆଉ ଟିକେ 10 ମିନିଟ୍ ଆଡ଼କେ ଚଲାମା, ପୁରା ଗାଢ଼ା ହେବାର୍ ଯାକର୍। ତାରପରେ ବନାମା ଥଣ୍ଡା ହେଲେ। ତ ଏଇଟା ପନିପରିବା ଆନିଥିଲେ ତାର୍ ବାପା, ତ ଏଇଟା ମେଘା ରଖି ଦଉଥିଲା। ଆଉ ଇଟା ମାନେ କରବ କିନି ବାସନ ବର୍ତନ ଖୁବ୍ ହେଇଯାଏସି ବେଲେ ସାଙ୍ଗେ ସାଙ୍ଗେ ଧୁଇକି ରଖିଦେଲେ ଗାହେକେ ସଫା ବି ହେଇଯାଏସି, ଆର୍ ହେଲେ ବହୁତ୍ ହେଇଯାଏସି। ଆଉ ତାରପରେ ଏଇଟା ତୁନ୍ ଶାଗ୍ ଆନିଥିଲେ ତାର୍ ବାପା, ସବୁ ହଟଲି ଯାଇଥିଲେ ବେଲେ ମେଘା ଏଇଟା ରଖିଦଉଛେ। ଆଉ କାଁ କାଁଟା ରାନ୍ଧମି ଯେ ଏଇଟା ଦୁହି ବହେନ୍ ଡିସାଇଡ଼୍ କରୁଛନ୍। ନିମା କହୁଛେ ମୁଇଁ ବାଇଗନ୍ ଭର୍ତ୍ତା କରମି କହୁଛେ, ଆଉ ମେଘା କହୁଛେ ମୁଇଁ ଛୋଟ୍ ଛୋଟ୍ ଆଲୁ ଭାଜମି କହୁଛେ। ଆଉ ଏଇଟା ଛାଣ୍ଟିକିରି ରଖୁଛେ ଛୋଟ୍ଟା ଆଉ ମିଡ଼ିୟମ୍ଟା। ତାକେ ବହୁତ ବଢ଼ିଆ ଲାଗ୍ସି ଛୋଟ୍ ଛୋଟ୍ ଆଲୁ ଭଜା। ଦୁହି ଲୋକ ନିଜ ନିଜର୍ ଚଏସ୍ ଥି ତୁନ୍ ଶାଗ୍ ଛାଣ୍ଟି ପକାଲେ, ଏଇଟା ଦୁହି ଲୋକ ରାନ୍ଧୁଛନ୍। ଆଉ ଇଆଡ଼େ ମୋର୍ କାକା ଘରେ ଆସିଥିଲେ ବେଲେ ମୁଇଁ ତାକର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଲି, ଚାହା ପାନି ଦେଲି। ଆଉ ନିମା ଏଇଟା ଗୁପଚୁପ୍ ବନାମା ବୋଲି ଅଟା ଟିକେ ଚିଟକିଛେ, ଗୁପଚୁପ୍ ଅଟା ଟିକେ। ସୁଜି କହ, ସୁଜି ଟିକେ ଚିଟକିକି ରଖିଛେ, ଆଉ ବାଇଗନ୍ ତାରପରେ ପୁଡ଼ାବା, ଆଉ ମେଘା ଇଆଡ଼େ ତାର୍ ଆଲୁ ଭଜାର ସଜ୍ କରୁଛେ। ତ ଦୁହି ବହେନ୍ ହେଇକିରି ଇଟା ରନ୍ଧା ବଢ଼ା କରବେ। ଆଉ ଭାତ୍ ଦାଏଲ୍ ହେଇଗଲାନ। ତାରପରେ କରମୁ ଆମେ ଚାଉଲର ପାପଡ଼। ଚାଉଲ୍ ବତୁରେଇକି ରଖିଛେଁ ମୁଇଁ, ତ ଭାତ୍ ଦାଏଲ୍ ମୁଇଁ ରାନ୍ଧି ଦଉଛେଁ, ତୁମେ ତୁନ୍ ମାନେ ରାନ୍ଧବ, ମୁଇଁ ପାପଡ଼ ବନାମି କହିଲି ବେଲେ ହଁ କହିଲେ ଦୁହି ଲୁକ। ଆଉ ଦୁହି ଲୁକ ଏଇଟା ରନ୍ଧା ବଢ଼ା ସଜ୍ ସାଜ୍ କରୁଥିଲେ ତାକର୍। ଆଉ ନିମା ଆମର୍ କାଁକଡ଼ା ବନାବାର୍ ଥି ତାକେ ଟିକେ ବହୁତ ଇଣ୍ଟରେଷ୍ଟ, ତ ସେ ଗୁପଚୁପ୍ ଅଟା ଚିଟକିକିରି ରଖି ଦଉଛେ। ତାରପରେ ରନ୍ଧା ରୁନ୍ଧି କର୍ମା କହୁଛେ। ଆଉ ସେ ଗୁଟେ ଚଟନି ବନଉଛେ ଏଇଟା, ସେଜୱାନ ଚଟନି କହିକିରି। ସେ ହେଲେ କେତେ କାଁକଡ଼ା ବନଉଛେ। ତ ଏଇଟା ମିର୍ଚା ଆଉ ପତାଲକେ ସିଝେଇଛେ, ଶୁଖା ମିର୍ଚା ଆଉ ପାତଲଘଣ୍ଟାକେ। ଆଉ ତାରପରେ ଲେସୁନ୍, ମିର୍ଚା, କାଁକଡ଼ା କାଟବାର୍ ଲାଗି ବି ବହରିଛେ, ଆଉ ଗୁପଚୁପ୍ ଅଟା ବି ଚିଟକୁଛେ, ସବୁଆଡ଼ୁ ସେ କାଁ ତିଆରି କରୁଛେ। ସେଥିର୍ଲାଗି ଏନ୍ତା ଚଟର ପଟର ଜିନିଷ୍ ବନଉଥିବା ନ। ଆଉ ତାରପରେ ବାଇଗନ୍ ପୁଡ଼ାବା ସେ। ତ ସେ ଚଟନି କେନ୍ତା ବନେଇଛେ ଯେ ବି ଟିକେ ଦେଖାମି ମୁଇଁ। ଆର ଭିଡିଓ ଦେଖାମି, କାଏଁ ଗୁଟେ ଭିଡିଓ ଥି ସବୁକେ ଏଡ୍ କରିଦେମିନି, ବହୁତ ଲମ୍ବା ହେଇଯିବା ଭିଡିଓଟା, ତୁମେ ବି ଦେଖବାର୍ କେ ପୁରା ବିତେଇ ଯିବ। ତ କାଲିର ଭିଡିଓ ଥି କିନି ମୁଇଁ ଦେଖାମି ସେଜୱାନ ଚଟନି କେନ୍ତା ବନେଇଛେଟା, ଆଉ ଗୁପଚୁପ୍ ବି ବନାବାଟା ଦେଖାମି। ଆଉ ଇ ଭିଡିଓ ଥି ଦେଇଦେମି କିନି ବେଲେ ବହୁତ ଲମ୍ବା ହେଇଯିବା, ହେଥିଲାଗି ଇ ଭିଡିଓ ଥି ମୁଇଁ ନାଇଁ ଦେବାର୍, ନେକ୍ସଟ ଭିଡିଓ ଥି ସେ ରେସିପି ମାନେ ଦେମି, ଦେଖବ। कुछ मिनट रहने दो। ଏନା 4ଟା ହେଇଗଲାନି। ହେଁ? 4ଟା ହେଇଗଲାନି? କାଣା? ହଁ। ଆର୍ କାଣା କରିବି? ଆଚ୍ଛା, ହାତ ଦେବୁ। ବହୁତ ସାରା ଦେଖା ବୋଲେ। ଦେଖା ବୋଲେ। ଗୁଟେ ତ ହେଲା ଲମ୍ବା, ଗୁଟେ ଏଇଟା ବରି, ଗୁଟେ ମୁଇଁ ବନାମି, କାଣା କହୁଛି, ଗୁପଚୁପ୍, ଗୁଟେ ବି ଚଟନି ବନାମି। ସବୁଥିରେ ବି। ଏ ମା, ଲଣ୍ଠନ ମାର ଦେବୁ ତ। କମ୍ ଦେ, ଆଲୁ ଟିକେ କମ୍ ଦେ, କମ୍ ଦେ। ଆଉ ଇଟା ଚାଲିଛେ ରନ୍ଧା ବଢ଼ା, ଆଉ ମୁଇଁ ଇଆଡ଼େ ମୋର୍ ସଜ୍ କରୁଛେଁ। ଧନିଆ ଆସିଲେ ଟିକେ ଅଟକିବାକ୍ ଲାଗଲା, ତାରପରେ ମାନେ ରନ୍ଧା ବଢ଼ା କର୍ମି, ମୁଇଁ ପାପଡ଼ ବନାମି। ଟିକେ ଥଣ୍ଡା ହେଲା ପରେ ହିଁ ବନାବାର୍ କିନି ବେଲେ ଅଟକି ଗଲି ଟିକେ। ଆଉ ଏଟା ମେଘା କରୁଛେ ଆଲୁ ଆଉ ନିମା କରୁଛେ ବାଇଗନ୍ ଭର୍ତ୍ତା, ତାରପରେ ମୁଇଁ କରମି ମୋର୍ଟା ଏଟା। ତ ଚାଉଲ୍କେ ଘାଣ୍ଟି ସାଇଲି, ତାରପରେ ଏଥି ନୁନ୍ ଦେଇଦେମି ଯେତ୍କି ଲାଗ୍ବାର୍ କଥା ସ୍ୱାଦ୍ ଅନୁସାରେ। ଆଉ ତାରପରେ ଦେମା ଜିରା, ଆଉ ଦେମି ଚିଲି ଫ୍ଲେକ୍ସ। ତୁମେ ମିର୍ଚା ଗୁଣ୍ଡା ବି ଦେଇପାରୁଛ, ମୁଇଁ ଚିଲି ଫ୍ଲେକ୍ସ ବନେଇଥିଲି ବେଲେ ଦେଇଦଉଛେଁ। ଏଟା ଧନିଆ ପତର୍, ତୁମେ ଜିରା ଜାଗାଥି ଜୁଆନି ବି ଦେଇପାରୁଛ, ଆଉ ନାହେଲେ କଲା ଜିରା ବି ଦେଇପାରୁଛ, କେ କେ ତିଲ୍ ବି ଦେସନ୍। ତ ଚାଲ ବନାମା। ଇଥି ତାରମାନେ ଟିକେ ମୋଟା ମୋଟା ପାପଡ଼, ବରି ବାଗିର୍ ବନାଲେ ବି ହେବା, ଟିକେ ଫାଟ୍ସି କହ। ଆଉ ଏଟା ଟିକେ ସୁଆଁଲି ଦେବ ବେଲେ ଟିକେ ବଗରେଇ ଦେଲେ ପାପଡ଼ ବନିଯିବା। ତ ଚାଲ ବନଉଁ। ଆଉ ଫେର୍ ଛାନିକିରି ବି ଦେଖାମି ଶୁଖ୍ଲେ, 2 ଦିନ୍ ଲାଗ୍ବା ଶୁଖବାର୍କେ। ତ ଟିକେ ମୋଟା ମୋଟାଟା ଆଜ୍ ବନାମି କହୁଛେଁ, ଆଉ ଦିନେ ପାତଲ୍ ପାତଲ୍ଟା ବି ବନେଇକିରି ଦେଖାମି ତୁମକୁ। ତ ମେଘା ଆଉ ମୁଇଁ ଇଟା ଖରାଥି ବସିକିରି ବନଉଛୁଁ। କାଏଁଯେ ଟିକେ କୁନୁଆ ଆଇଲେ ବେଲେ ଲେଟ୍ ହେଇଗଲା ବନାବାର୍ଟା, ଆଉ ଟିକେ ଜଲ୍ଦି ବନେଇଥିଲେ ଜଲ୍ଦି ଶୁଖବା ଭାବୁଥିଲି। ବେଲେ କେ କେ ଆସ୍ଲେ ଟିକେ ହେଇ ବି ଯାଏସି, ଟିକେ ନିଜର୍ କାମ୍କେ ଅଟକାବାକେ ବି ଲାଗ୍ସି। ତ ଟିକେ ଘାଏକେ ହେଇଯାଏସି, ଟିକେ ଥୁଇଦେବ, ତାର୍ ଶୁଖେ ସେଟା ବଗରି ଯାଏସି, ଟିକେ ପାନିଆ ହେଇଥିସି ବେଲେ। ଆଉ କପଡ଼ା ଥି ବୁତରେଇକିରି ହିଟାବାକ୍ ଲାଗ୍ସି, ପଲିଥିନ୍ ଥି ତାର୍ ତାର୍ ହିଟି ଯାଏସି। ତ ଚାଲ ବନେଇ ସାର୍ମା। ଆଉ ତାର୍ପରେ ଫିର୍ ନିନି ମାନେ ଆମର୍ ରନ୍ଧା ବଢ଼ା ଏଟା ସାଇଲିନ। ମେଘା ଆଲୁ ଭଜା ବସେଇ ଦେଇଛେ, ନିମା ଦେଖବା, ଆଉ ସେ ବାଇଗନ୍ ପୋଡ଼ିକିରି ଭର୍ତ୍ତା କରୁଛେ। ଆମେ ବନେଇ ପଲେଇଛୁ ଉପର୍କେ। ତାର୍ ପରେ ତାର୍ ବାପା ଯିବେ ମାହିକେ ଆନି, ତାର୍ ଖାନା ପିନା ଏନ୍ତା କିନି 12:30 ଉପରେ ହେଇଥିଲାନ ଆମେ ବନେଇ ଆସ୍ଲୁ ବେଲେ। ଆଉ ଗଲେ ତେହେର ମାହିକେ ଆନବେ, ତାହାକେ ଧୁଆ ଧୁଇ କରିକିରି ଫେର୍ ଖାନା ପିନା। ଆମର୍ ଖାନା ପିନା କିନି 3 ବାଜୁଛେ ଏଥର, 2:30-3 ବାଜୁଛେ। ମଜା ଧୁଆ ସାରବ ବେଲେ 3, 3:30 ହେଇଯାଇଥିସିନ। ବନେଇ ସାରଲୁ, ଖରାଥି ଇଟା ଦେଇଦେଲି। ଆଉ ଇଟା ଚାଲଲା ଖାନା ପିନା, ତାର୍ ବାପାକେ ଖାଇବାକେ ଦେଇଛେଁ ମୁଇଁ। ତାର୍ ପରେ ଆମେ ଖାଇଲେ ପିଇଲେ ସରଲା, ନିନି ମାନେ ବି ଆମର୍ ଖାଉଛନ୍। ତାର୍ ପରେ ଟିକେ ଆରାମ୍ କରିକିରି ଫେର୍ ଚାହା ପାଏନ୍ ସନ୍ଧ୍ୟା ବେଲଟା। ତ ଇଟା ମାଧାନେ ଶୋଇକିରି ବହସ୍ କରୁଥିଲୁ, ପାଞ୍ଚି ମେପଲା ଥିଲେ ଏନ୍ତା ହଉଥିସି, ସଭେ ଗୁଟେ ନ ଗଦେଇ ହେଇକିରି। ଆରେ ଆ କହିଛି ଆଉ। ହଁ, ବାସ୍, ଠିକ୍ ଭାଇ, ଆଉ ଘଣ୍ଟା ଲେଟ୍ ହେଲା ସେଟା କହିବି। କେନ୍ ରେ, କେନ୍? ହଁ? ଦେଖା, ଦେଖା, ଦେଖା। ଦେଖା, ଇଆଡ଼କେ ଦେଖା, ଇଆଡ଼କେ ଦେଖା। ପଛକେ ଦେଖା, ପଛକେ ଦେଖା। କର, କର, ଇଆଡ଼େ କର, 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 କର। ହଁ, ହଁ। କର, କର, ଇଆଡ଼େ କର। ଲାଲ ଦେଖା, ଲାଲ ଦେଖା, ଲାଲ ଦେଖା। ହଁ। ଚିନି, ଆମର ଚାହା ପିଇବା ଟାଇମ୍। ଆମେ ଚାହା ବିସ୍କୁଟ ଖାଇମୁ ଯେନ୍ କହିଦେ। ଆମେ ଚାହା ବିସ୍କୁଟ ଖାଇମୁ କେନ୍। ଗାଇସ୍, ତୁମେ ବି ଆସ, ଖାଇବ ଆମର ସାଙ୍ଗେ କହିଦେ। ତୁମେ ବି ଆସବ ଆମେ ଖାଇବାର୍ କେ। ଗୋଡ଼କେ ଦେଖାନ। ଏ ହାତେ ଗୋଡ଼କେ ଦେଖାନ, ବାକି ମତେ ଦେଖା। अब इनमें से बता कि କେନ୍ଟା ମେଘା ହେ, କେନ୍ଟା ନିମା ହେ। अब इन गोड़ में से बताओ कि କେନ୍ଟା ମେଘା ହେ, କେନ୍ଟା ନିମା ହେ। ପାଖର ଗୋଡ଼ ଏଇଟା। ନିମା ମେଘା ତ ଇଆଡ଼େ ଅଛନ୍ ଦି। ଏ ଦେ। ହେଲୋ ଫ୍ରେଣ୍ଡସ୍, କେନ୍ତା ଅଛ? ହମାର ଭିଡିଓକେ ସବକୁ ବହୁତ ବହୁତ ସ୍ୱାଗତ। ଯେନ୍ ମାନେ ହମାର ଚ୍ୟାନେଲକେ ନୂଆ ଆଇଛନ୍, ମାନେ ସବସ୍କ୍ରାଇବ କରିଦେବ। ଆଉ ଦେଖ, ଆମର କୃଷ୍ଣା ବି କେଡ଼େ ହେଇଗଲାନ। ତ ଯା ଆମର ଫଟୋ ପଠେଇଥିଲା, କେତେ ସୁନ୍ଦର ଦିଶୁଛେ। ପୁରା ମାହି ବାଗି ଲାଗୁଛେ ମତେ ଦେଖିକିରି। ମାହିର ଛୁଆ ବେଲଟା ୟାଦ ଆସୁଛେ ତାକେ ଦେଖିକିରି। ତ ଚାଲ ରହେଲି, ଭିଡିଓଟା ଇନ ରଖୁଛେଁ। ପସନ୍ଦ ଆଇବା ବେଲେ ଲାଇକ୍ ଟେ କରବ। ଆଉ ଯେନ୍ ମାନେ ଆମର ଚ୍ୟାନେଲ୍ ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବ, ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର ବି କରିଦେବ। ତ ରହେଲି, ନୂଆ ନେକ୍ସଟ ଭିଡିଓ ଥି ଫେର୍ ଦେଖା ହେବା। ବାଏ।